ହ୍ୟାଲୋ ଫ୍ରେଣ୍ଡ, ନମସ୍କାର ସମସ୍ତଙ୍କୁ, ମୋର ହାପି ନ୍ୟୁ ଇୟର୍। ଆଉ ଇଟା ଦେଖୁନ୍, ଇଟା ତ ସକାଲର୍ ମଜା ଏ ଫ୍ରେଣ୍ଡ। ସକାଲୁ ଥଣ୍ଡା ମାସେ ଇଟା ହିଁ ମଜା ଏ। ଆଉ ସକାଲୁ ଇଟା ମାମା, ନନା, ବାପା କରି ଇଠାନେ ସମସ୍ତେ ଜୁଏ ତାପି ହଉଛନ୍, ଆଉ ଆମେ ଆମର୍ କାମରେ ବିଜି ଅଛୁଁ ଘରେ, ବନ୍ଢା ଚତ୍ରା ପୁଛାପୁଛି। ତାର୍ ପରେ ବଜିଗଲାନ ଇଟା 8, ଆଉ ମୋର୍ ମା ପୁଡୁଛେ ଇଠାନେ ବବରା ପିଠା। ଦେଖୁନ୍, ଆପଣମାନକର୍ ଆଡ଼େ କାଣା କହେସନ୍ ଯେ ନି ଜାନି, ଆମର୍ ଆଡ଼େ କହେସନ୍ ଇଟାକେ ବବରା ପିଠା ଆଉ କାଣା ଗା, ଖପରା ପିଠା, ସରି, ଭୁଲି ଯାଇଥିଲି। ତାର୍ ପରେ ଆଉ ଇ ପିଠାଟା ସବୁବେଲେ ଗାଁ ଥିନ ଖାଇକେ ଯେ ମିଲସି, ଆଉ ଆମେ ଯେବେ ବି ମାମା ଘର୍ ଯିସୁଁ, ଖାଲି ଇ ପିଠା ହିଁ ବନେଇ ଦିଅ, ଇ ପିଠା ହିଁ ବନେଇ ଦିଅ କହେସୁଁ। ଆଉ ଇଟା ଖାଲି ଇ ମାଏଟ୍ର ଇଥିକେ ଖାଲି ବନସି। ଆଉ ମୋର୍ ଦିଦି ଯାଇଥିଲା ବେଲେ ଇଟା ନେଇକରି ଆସିଛେ, ତାର୍ ସଙ୍ଗେ ମୋର୍ ନନା ବି ଆସିଛେ। ଆଉ ମୋର୍ ନନା ଏଠାନେ ବସିକରି ମୋର୍ ମାକେ ଶିଖଉଛେ କି ଏନ୍ତା କର୍, ଏନ୍ତା କର୍, ସେନ୍ତା କର୍ ବୋଲି ଏଠାନେ ବତଉଛେ ତାକେ। ଆଉ ମୋର୍ ମା ଏଠାନେ ପୁଡଉଛେ ପିଠା, ଦେଖୁନ୍। ଆଉ ଇଟା ଗୁଟେ ଖାଇଦେଲେ ପେଟ୍ ଫୁଲ୍, ବହୁତ ଭଲ୍ ଲାଗ୍ସି। ଆମର୍ ସବକିର୍ ଫେଭରେଟ୍ ଏ। ଆମର୍ ଆଡ଼େ ମିଲେ ନାଇଁ ଏନ୍ତା କିଛି ଖାଇବାର୍ ଜିନିଷ୍, ଇ ସବୁ ଗାଁ ଆଡ଼େ ହିଁ ମିଲସି। ଦେଖୁନ୍ ଆପଣମାନେ, ବହୁତ ଟେଷ୍ଟି ଲାଗ୍ସି। ର, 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 ଅଧା ଘଣ୍ଟା ଲାଗବା। ହ୍ୟାଲୋ, ହ୍ୟାଲୋ, ନାରାୟଣ ଭଗବାନକେ ହାପି ନ୍ୟୁ ଇୟର 2023। ବହୁତ ବହୁତ ଅଭିନନ୍ଦନ। 2023 ପୁରା ଫୁଲ୍ ଜୀବନ ସୁଖମୟ ହବା। ହଁ, ବହୁତ ବହୁତ ଭଲ ଅଛୁ ଆଉ ଭଲସେ ରହବ। ହଁ, ପିଠା ଖାଉଛୁଁ କହ। ମୁଇଁ ତ ଗରମ ଗରମ ଚାହା, ଗରମ ଗରମ ପିଠା ଖାଉଛେଁ। ଭୋଲାନାଥ ଯାହାର ମୁଣ୍ଡେ ହାତ ଦେଇଥିଲେ ପୁରା ସୁଖମୟ ଅଛି। ହଁ, ତମର ଭାଣୀ। ତାର୍ ପରେ ଆମର୍ ସବୁ କାମ୍ ସରିଗଲା, ନାସ୍ତା, ପୂଜା ପାଠ୍ ସବୁ ସରଲା। ତାର୍ ପରେ ଇଟା 12 ବଜର୍ ଭିଡ଼ିଓ ଏ, ଦେଖୁନ୍। ଆଉ ଆମର୍ ଘରେ ହେଇଛେ ଆଜି ଦେଶୀ ଚିକେନ୍। କାହାର୍ ଘରେ କାଣା କାଣା ହେଇଛେ ଯେ ପ୍ଲିଜ୍ ମତେ କମେଣ୍ଟ କରବେ। ତାର୍ ପରେ ଦେଖୁନ୍, ଆମର୍ ଚିଲ୍ଲର୍ ପାର୍ଟି ଶୁଇଛେ, ଜଣେ ମୋବାଇଲ୍ ଦେଖୁଛେ, ଜଣେ ଟିଭି ଦେଖୁଛେ। ନେଇଯାଅ ଟିକେ। Let's dance, baby. ସମସ୍ତେ ଖାଇସାରଲେ, ତାରପରେ ମୋର୍ ମା ଆଉ ମୁଇଁ ଖାଉଛୁଁ। ଆଉ ଏଠାନେ ମୋର୍ ମା ଆଉ ଖାଇ ବସିଛୁଁ। ଆଉ ଦେଖୁନ୍ ଆପଣମାନେ, ଆଉ ଆପଣମାନେ ଭାବୁଥିବେ କି ଆମେ ଲେଫ୍ଟ ହାତେ କେନ୍ତା ଖାଉଛୁଁ, ବାକି ଆମେ ଲେଫ୍ଟ ହାତେ ନି ଖାଏବାର୍। ଭିଡିଓଟା ହେନ୍ତା କରା ହଉଛେ, ସୋ ସେଟା ଦିଶୁଛେ ସେନ୍ତା ଲେଫ୍ଟ ହାତେ ଖାଇଲା ବାଗିର୍। ଆଉ ମୁଇଁ ରାଇଟ୍ ହାତେ ପାଏନ୍ ଢାଲୁଛେଁ ଲେଖେ ଦିଶୁଛେ, ବଟ୍ ଆମେ ରାଇଟ୍ ହାତେ ହିଁ ଖାଉଛୁଁ, ଲେଫ୍ଟ ହାତେ ନାଇଁ ଖାଏବାର୍। ଆଉ ଦେଖୁନ୍, ହେନ୍ତା ଦିଶୁଛେ ପୁରା ଆମେ ଲେଫ୍ଟ ହାତେ ଖାଇଲା ଲେଖେ। ତାରପରେ ମୋର୍ ଦିଦି ଏଠାନେ ନି ଥାଇ, ମୋର୍ ଦିଦିର ବି ସିଫ୍ଟ ଡ୍ୟୁଟି ଏ 2 ବଜେ, ତ ସେ ପଲେଇଥିଲା ଆଉ ବହୁତ ଟେ ଲେଟ୍ ହେଇଯାଇଥିଲା ନ। ଆଉ ମୋର୍ କାକି ଆଉ ଆମର୍ ଗୁଡ଼ିଆ, ମୋର୍ ଗୁଡ଼ିଆ ଦିଦି, ସେ ଖାଲି ନିନ, ସେମାନେ ଆସବେ ସନ୍ଧ୍ୟା ବେଲେ। ଆଉ ମୋର୍ କକା ଆଉ ଆମର୍ ଛୋଟ୍ ବାବୁ ଆସିଛନ୍। ଦେଖୁନ୍, ଆଉ ଇ ଦିନଟା କିଛି ଏନ୍ତା ହିଁ ଗଲା। ତାରପରେ ଦେଖୁନ୍, ସମସ୍ତଙ୍କର୍ ଖାନା ପିନା ସରଲା, ଆମର୍ ବି ଖାନା ପିନା ସରଲା। ଆଉ ମୋର୍ ମା ଆଉ ମୁଇଁ ଇଟା ମାଜୁଛୁଁ ବାସନ୍। ଆଉ ଦେଖିପାରୁଥିବେ, ଏଠାନେ ଆମେ ବାସନ୍ ମାଜସୁଁ। ଆଉ ଯିଏ ଯିଏ ବି ଆମର୍ ଭିଡିଓ ଦେଖୁଛ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଭିଡିଓଟା ପ୍ଲିଜ୍ ପୁରା ଦେଖବେ, ଦେଖଲେ ତ ଭଲ୍ ଲାଗବା ଯେ। ଆଉ ଦେଖୁନ୍, ଆମର୍ ଏଠାନେ କୁକୁର୍ ସବୁବେଲେ ଚାଟି କାଜେ ପଲେଇ ଆଏସି ଚାଟରୁ। ତାରପରେ ବାସନ୍ ମଜା ସରଲା, ଟିକେ ରେଷ୍ଟ କରି କରି ଆମେ ଆସିଗଲୁ ତ୍ରିଶକ୍ତି ମନ୍ଦିର। ଦେଖୁନ୍, ଇଟା ମୋର୍ ମା ଏ ଆଉ ଇଟା ମୋର୍ ନନା। ମୋର୍ ନନା ମାନେ ମୋର୍ ମାର ନନା ଏ, ମୋର୍ ମାର ଝିଅ। ତ ସମସ୍ତେ ନନା ନନା କହେସନ୍, ମା ବି ନନା, ବାପା ବି ନନା, ଛୁଆମାନେ ବି ନନା, ଗାଁ ସାରା ସମସ୍ତେ ନନା କହେସନ୍। ତ ନନାକେ ଟିକେ ଦେଖାବାର୍ କେ ଆନିଛୁଁ ତ୍ରିଶକ୍ତି ମନ୍ଦିର। ଦେଖିପାରୁଥିବେ, ବହୁତ ଟେ ଭିଡ଼ ଅଛନ୍ ଆଜି ନୂଆ। बढ़िए, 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 फटाफट बढ़िए। ଆଉ ସେଟା ଥିଲା ଭିତରର୍ ଭିଉ। ଦେଖୁନ୍, ଇଟା ଆମେ ବାହାରି ଗଲୁ ବାହାରକେ। ଦେଖୁନ୍, ବାହାରର୍ ଭିଉ କିଛି ଏନ୍ତା ଦେଖାଯାଏସି। ଇଟା ତ୍ରିଶକ୍ତି ମନ୍ଦିର୍ ଏ। ଆପଣମାନେ ସିଓର ଆସବେ ଥରେ, ବହୁତ ସୁନ୍ଦର ବନା ହେଇଛେ ମନ୍ଦିର୍। ଆଉ ଦେଖୁନ୍, ବହୁତ ଭିଡ଼ ଥିଲା ଆଜି, ନ୍ୟୁ ଇୟର୍ ଲାଗି ବହୁତଟି ଭିଡ଼ ଥିଲା। ଆଉ ଭିଡିଓଟା ଏତ୍କି ନ ଥିଲା। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ। ଆଉ ଲାଷ୍ଟ ଥି ମୁଇଁ କିଛି ଫଟୋ ମାନେ ଆଡ଼୍ କରିଦଉଛେ, ଆପଣମାନେ ସିଓର ଦେଖିବେ।